ଯେ ମାନେ ବର୍ଷାରେ ବୁଲି ନି ଯିବାର, ଇ ମଜା ସେମାନେ ପେଇ ନି ପାରନ୍। ଆରେ, ଘରେ ବସଲେ ଦେଖବୁ। 365 ଦିନ ତ ବାହାରେ ରହିଲାନ। ବର୍ଷାରେ ବୁଲବ, ରେନିକୋଟ ପିନ୍ଧିକରି ବୁଲ ଅବା ଭିଜି କରି ବୁଲ, ମଜା ଗୁଟେ ଦୁସରା ହେବ। कभी दिल ही नहीं करता, जरा सा भी नहीं करता। तू गया है जब से, मैं मोहब्बत ही नहीं करता। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ଆଜି ଦେଖ କେତେ ବର୍ଷା ହଉଛେ ଯେ, ଆଉ ବର୍ଷା ହେଲେ କିନି ଭାଇ ମୁଇଁ ସହି ନି ପାରେ, ଯେନ୍ଟା କି ପୁରା ଭିଜି ପକାସି ସାବୁନ ସୁବୁନା ମାଖି କରି। ଏ ଦେଖ, ତାମାନେ ଦେଖ ବୋଲେ ଗାଧି ଦଉଛେ। ତାମାନେ ଆଜିର ଦିନ ଯେ ସକାଳୁ ସକାଳୁ ପୁରା ଜୋର ବର୍ଷା ବେଲେ ଗାଧି ଦଉଛେ ମୁଇଁ ସାବୁନ ସୁବୁନା ମାଖି କରି। ଆଉ ସାବୁନ ଏକା ରହବାର୍ ନି, ପ୍ୟାଣ୍ଟରେ ନିଥରି ଯାଇଛେ ଦେଖ। ତ ଭାବଲି କି ଇଣ୍ଟ୍ରୋ ହିଁ ଷ୍ଟାର୍ଟ କରିଦେସି ଇନ ବୋଲି କରି। ଆଉ ଚାଲ ଗାଧି ଦଉଁ ଏନ୍ତା କରି। ହ୍ୟାଣ୍ଡ ଚଲଉଛେ। ଚେକ୍ କର ଭାଇ, ବର୍ଷା କେନ୍ତା ହଉଛେ ଯେ, ପୁରା ଜୋରରେ ବର୍ଷା ମାରୁଛେ। ଆଉ ଏନ୍ତାଥିରେ ଏକା ମୁଇଁ ଇଣ୍ଟ୍ରୋ ଷ୍ଟାର୍ଟ କଲି, କେନ୍ତା ହେଇଛେ କାଣା ଯେ ମୁଇଁ ନି ଜାନି, ଲେକିନ୍ ସାବୁନ ସୁବୁନା ମାଖି କରି ଏନ୍ତା ଖୁଲା ବଡିରେ ଏକା ଇଣ୍ଟ୍ରୋ ଷ୍ଟାର୍ଟ କରିଦେଇଛେଁ, ତ ଖରାପ ନି ଭାବବ କିହେ। ଆଉ ଦେଖ, ଆମର୍ ଯେନ୍ ଘର ବନା ହେବା କିନି, ବେଲେ ଇଟା ବି ଆନିକରି ଇନ ଗଦେ ବସଲୁନ, ତାପରେ ଷ୍ଟାର୍ଟ ହେଇଯିବା, ହେଲା, ଘର ବନାବାରଟା। ସାବୁନ ସୁବୁନ ଆନିଥିଲି, ଦେଖ, ସାବୁନ ବି ମାଖୁଥିଲି, ଇଟା ପେନ୍ ଜାରେ ଅଛେ। ଏତେ ଜୋରରେ ବର୍ଷା ହଉଛେ ଦେଖ ଭାଇ, ଖତରନାକ ଲାଗୁଛେ ବସ୍, ମସ୍ତ ଲାଗୁଛେ ପୁରା। ପାରସ ବାବାକେ ଡାକମା ଗାଧବା ବେଲେ। ଓ ପାରସ ବାବା, ପାରସ ବାବା ଦୁକାନ ଯାଇଛେ। ଚାଲ, ଇ ଉପରକେ ଚଢ଼ମା ଆଉ ଇତାର ଉପରେ ଗାଧମା। ଓଏ ହୋଏ, ଇଟା ଉପରେ ପାରସ ବାବା ଥିତା କିନି ମଜା ଲାଗିଯିବା। ସେ ବି ଗାଧି ଥିତା ନା, ଯେନ୍ତା ଏନ୍ତି କରି ହଉ। ଦେଖ, ଓଏ ହୋଏ, ମୋର୍ ମୋବାଇଲ ବି ଭିଜି ଗଲାନ। ଏ ଭାଇ, ମୋବାଇଲ ବି ଭିଜି ଗଲାନ। ବର୍ଷା ମାସରେ କିନି ଗୁଟେ ପ୍ରୋବ୍ଲେମ୍ ହେସି, ଗାଧି ଦେବ, ପ୍ୟାଣ୍ଟ ସାର୍ଟ କପଡ଼ା ତାମାନେ କାଚି ଦେବ, ଲେକିନ୍ ସୁଖାବାର୍ ଲାଗି ଜାଗା ନି ଥାଏ। ଏ ଦେଖ, ମୋର୍ ମା ବି ଗାଧି କରି ଆସିଛନ୍ ଇହାଦେ, ଆଉ ମୁଇଁ ବି ଗାଧି ଦେଲି ନ, ପ୍ୟାଣ୍ଟ ସାର୍ଟ କେନ୍ତାରେ ସୁଖାମି ଯେ ଜାନି ନି ପାରବା। ପଙ୍ଖାରେ କେତେ ସୁଖବା କହ? ବଡ଼ ବଡ଼ ଜିନିଷ୍ ମାନେ ସୁଖେନି ଏକା, ଇଟା ପ୍ରୋବ୍ଲେମ୍ ଏ। ତ ଚାଲ, ଗାଧବାରଟା ଆଉ ଟିକେ ବାକି ଅଛେ, ଗାଧି ଦେସି ଆଉ ଆପଣମାନଙ୍କର ସାଙ୍ଗେ ମିଲୁଛେଁ। ବାକି ତ ଏବେ ଆସିଗଲାନ ଆମ୍, ବର୍ଷା ହେଲାନ ଆଉ ଆମ୍‌ର ତାମାନେ ନି ଯିବାର୍ ତେଲ୍ ସିଜନ୍ ନି କେଁ, ଆମ୍ ଫଲୁଛେ ତେଲ୍ ତାମାନେ। ଆମର୍ ଗଛେ ଆମ୍ ନି ହେବାର୍ ନ ଆଉ, ଇଟା ଘିନି କରି ତାମାନେ ଆନିଛୁଁ। ଗୁଟେ ଖାଇଦେସି ତ ସକାଲୁ ସକାଲୁ। ଏ ଫଲ୍ ମୂଲ୍ ହିସାବେ ନି ଖାଇବୁ କେଁ? ତ ଫ୍ରେଣ୍ଡସ୍, ଗାଧି ସାରଲି, ଗାଧଲି ବେଲେ ଭିଜି ଦେଲି। କାଣା ହେସି କି ମୁଇଁ ପେନ୍ ବର୍ଷିଲା କିନି ମୁଇଁ ଟିକେ ସହି ଏକା ନି ପାରେ। ଆଉ ଭୁର୍ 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 କଲେ ବି ଭିଜି ଏକା ଦେସି। ଆଉ ଆଜି ତ ପୁରା ଗାଧି ଦେଲି ଭାଇ, ଲେକିନ୍ ଇ ପାଗେ ଗରମ ପକୁଡ଼ି, କଞ୍ଚା ମିର୍ଚା, ତାର୍ ସାଙ୍ଗେ ଶୁଖା ମୁଢ଼ି। ଏବେ ଖାଉଛେଁ ଦେଖ ମୁଢ଼ି, ମିକ୍ସଚର, ପିଆଜ ପତ୍ରଟା ପୁରା କାଟି କରି ମସ୍ତ ହିସାବେ। ଲେକିନ୍ ଆଜି ଟିକେ ପକୁଡ଼ି ଦେଲେ ଭଲ୍ ଲାଗିଥାନ୍ତା ନା? କାଁ ବୋଲୁଛ କହ? ପକୁଡ଼ି ଟିକେ କରବା କଥା ତୁମେ, ହେଲା? ହଁ, ହେଲା, ଜାନଲ, ଜାନଲ। କାଁ ବୋଲଛନ୍ ମୋର୍ ମା ଶୁନଲ? ତାର୍ ମା କାଁ କରୁଥିଲା, ପକୁଡ଼ି ନି କଲା ବୋଲି ଭାବୁଥିବେ ବୋଲଛନ୍। ପକୁଡ଼ି ନି ବନେଇ ଜାନନ୍ କି ନି? ମୋର୍ ନାନା ବନାବେ, ନାଇଲେ ମୁଇଁ ବନାବି ପକୁଡ଼ି। ଖାଲି ଗହମ ବରା ବନେଇ ଜାନସନ୍, ଗହମ ବରା, ଗୋଲ ଗୋଲଟା। ଗହମ ବରା ହେଲେ କିଏ ବନାସି? ଗହମ ବରା ବି ନି ବନ? ନି ବନାସି ଯେ ସେଟା, ହଁ, ଘରେ ହେବାର୍ ନାଇଁ। ଇନ୍ତା ହେସି ଆମର୍ ଘରର୍ ରକମ୍। ତ ଚାଲ ଭାଇ, ଖେଇଦଉଁ ମୁଢ଼ି ମିକ୍ସଚର। ଭିଡିଓ ଆସିଯାଇଛନ୍, ଆମେ ଏବେ ଯାଉଛୁଁ ବଲାଙ୍ଗୀରକେ। କେତେର ଲାଗି ଯାଉଛୁଁ ଯେ କିନି, ସେଟା ସେନକେ ଗଲା ପରେ ଏକା ଜନା ପଡ଼ବା, ଲେକିନ୍ ଗ୍ୟାସଲାଇନ୍ ନିକେ ଆସିଗଲୁ ନ। ନାଇଁ, ଆକ୍ଚୁଆଲି ବର୍ଷା ହଉଛେ, ବର୍ଷା ହଉଛେ। ବର୍ଷା ହଉଛେ ବୋଲି ଯାଉଛୁଁ ଆମେ। ଇ ରେନିକୋଟ ଆରେ ବର୍ଷ ନୁ ଘିନା ହେଇଥିଲା ଭାଇ, ଆଉ ଦିନେ ବି ନି ପିନ୍ଧେ ଯାଏ। ବର୍ଷାରେ ବୁଲବ, ରେନିକୋଟ ପିନ୍ଧିକରି ବୁଲ ଅବା ଭିଜି କରି ବୁଲ, ମଜା ଗୁଟେ ଦୁସରା ଏ ବସ୍। ନାଇଁ, ନାଇଁ, ଆକ୍ଚୁଆଲି ରେନିକୋଟଟା ତ ଦିନେ ହେଲେ ପିନ୍ଧବାର କଥା ନା, ଆର୍ କିଛି କାରଣ ନାଇଁ। ହେଥିର୍ ଲାଗି ଏକା ଯାଉଛୁଁ, ଚାଲ। हम अपनी तरफ से तुम्हें चाहते हैं। ଯେ ମାନେ ବର୍ଷାରେ ବୁଲି ନି ଯିବାର୍, ଇ ମଜା ସେମାନେ ପେଇ ନି ପାରନ୍। ଆରେ, ଘରେ ବସଲେ ଦେଖବୁ। 365 ଦିନ ତ ବାହାରେ ରହିଲାନ। ବର୍ଷାରେ କିନି, ତାମାନେ ଭ୍ୟୁ କେନ୍ତା ଦିଶସି। ଖତରନାକ ପୁରା। ଇ ସାଇଡ୍ ଚେକ୍ କର, ପାହାଡ଼ କେନ୍ତା ଦିଶୁଛେ ଖାଲି ଭାଇ। ତ ଫାଇନାଲି ପହଞ୍ଚି ଗଲୁ ଆମେ ଲୋୟର ସୁକତେଲ ଡ୍ୟାମ୍। ଏଦେ ଦେଖ, ହଏ ହଏ। ଆମେ ଭାବଲୁ ବଲାଙ୍ଗୀର ଯିବାର ଆଗନୁ ସୁକତେଲ ଡ୍ୟାମ୍ ଟିକେ ବୁଲିଦଉଁ ବୋଲିକରି, ଆଉ ଦିବ୍ୟ ନି ବୁଲିଥେଇ ଦେଲ ବି କି ନି ଆସିଥେଇ ଦେଲ ବି କେଭେ। ଆଉ ଆଜି ଇଟା ଇମାନକୁ ଏକା ବୁଲେଇ ଆନିଛେଁ ଟିକେ ବାକି। ଆଉ ସାମନାରେ ଦେଖ, ଇ ସାମନାରେ ଏକା ସବୁ ଗାଁ ମାନେ ବୁଡ଼ିଥିଲା, ଯେନ୍ଟା କି ଡୁଙ୍ଗରିପାଲି ବୁଡ଼ିଥିଲା, ଆଉ ବହୁତଟେ ଗାଁ ମାନେ ବୁଡ଼ିଥିଲା। ସେ ଇଥରର ତ ପ୍ରପର ବ୍ଲଗଟେ ମୁଇଁ ବନେଇଥିଲି। ସେ ଟାଇମରେ କିନି ଇ ଜାଗାରେ କିନି ବହୁତ ଭିଡ଼ ହଉଥିଲେ, ବହୁତ ଭିଡ଼ ପୁରା। ଲେକିନ୍ ଇହାଦେ ଦେଖ, ପୁରା ସୁନସାନ, ଲୋକ୍ ଗୁଟେ ବି ନି ଦିଶବାର ବାକି ଟେନ। ତ ଦିବ୍ୟ, କେନ୍ତା ଲାଗଲା ଇ ଜାଗାକେ ଆସିକରି? ଭଲ୍ ଲାଗଲା। ହେଁ? ଖାଲି ଭଲ୍ ନ? ଇଟା ଏତ୍କି ରିଏକ୍ସନ୍ ନ ଇଟା ଏନ୍ତା? कभी दिल ही नहीं करता, जरा सा भी नहीं करता। तू गया है जब से, मैं मोहब्बत ही नहीं करता। मेरे इस दिल के मकामों पे तूने कुछ तरह ऐसा कब्जा किया है कि कभी किराया भी नहीं रखता कि खाली भी नहीं बैठता। ଗଲା, ଗଲା, ପୋପଟ। ଆଉ ଆଜି କିନି ଏକା ଦେଖ, ଆମେ ଭେଜ୍ ବିରିୟାନୀ ଖାଉଛୁଁ, ଯେନ୍ଟା କି ଭେଜ୍ ଖାଉଛୁଁ, ଇମାନଙ୍କର ଲାଗି ଏକା। ଡାଇଟିଂ ନାଁରେ କିନି ମାନେ ପୁରା ସେ କଲଙ୍କ ହେଇଯାଉଛନ୍ ହେଲା। ବେଲେ ଆମେ ଏଇଟା ଭେଜ୍ ବିରିୟାନୀ ଖାଉଛୁଁ। ଏନ୍ତା ପାଗେ ଚିକେନ୍ ଟିକେ ଖାଇବାର୍ କଥା। ଡାଇଟିଂ ହେନ୍ତା ନାଇଁ ସେ, ଟାଇମ୍ ବହୁତ ହେଇଗଲାନ, ଟେନସନ୍ କିଛି ନାଇଁ ହେଲା। ଏ ଦେଖ। ତ ଫ୍ରେଣ୍ଡସ୍, ଖାନା ପିନା ଖେଇକରି ଡାଇରେକ୍ଟ ବାହାରି ଆସ୍ଲୁ, ଆଉ ଗେସ୍ଲେଟ୍ ବି ପହଞ୍ଚି ଗଲୁନ। ଲେକିନ୍ ଭାଇ, ସକାଲେ ତ ଭୁର୍ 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 କିନି ବର୍ଷା ହଉଥିଲା, ଆଉ ଏବେ ଚେକ୍ କର, ଖତରନାକ ବର୍ଷା ପୁରା, ଯେତ୍କି ଜୋରରେ ମାରୁଛେ ଯେ ନି ଦିଶବାର୍, ଲେକିନ୍ ବହୁତ ଜୋରରେ ବର୍ଷା ହଉଛେ। ଆଉ ଦିବ୍ୟ ମତେ ଇନ ଥୁଇଦେଲେ, ଆଉ ତାପରେ ଇନା ବର୍ଷା ଦିନେ ଏକା ଗଲେ। ଯେନ୍ ଜାଗାନୁ ଯାଇଥିଲୁ, ସେ ଜାଗାକେ ପହଞ୍ଚି ଗଲି। ଦେଖ, ବ୍ୟାସ ଦା, ସୁଧୀର, ତାପରେ ବିନୋଦ ଦା ସେ ଭିତରେ ଅଛନ୍। ଓ ଦାଦୁ, ଇଟା ସିସି କ୍ୟାମେରା, ଇଟା ପେନ୍ ପଡୁଛେ ଯେ, ଇଟା ଦେଖ। ଲାଇଟ୍ରେ ପେନ୍ ପଡୁଛେ, ସିସି କ୍ୟାମେରା ନିକେ ବି ପେନ୍ ପଲେଇ ଯାଉଛେ। ଭାଇ, ପବନ ମାରୁଥିଲା ଇଆଡୁ ସିଆଡୁ, ଇଆଡୁ ସିଆଡୁ କିନି। ପୁରା ଆଗକେ ତାମାନେ ଗାଡ଼ି ଚଲେଇ ନି ହଉଥେ ତାମାନେ। ଦେଖିକରି ଆଗକେ, ଦେଖିକରି ଚଲେଇ ବି ନି ହଉଥେ।